ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ବାଦାମ ଆଉ ରାଶିର ଲଡୁ କରିଛୁଁ। ଇଟା ମୁଇଁ କରବାର୍ ଲାଗି ଆସିଥିଲି, ସବୁ ଦେଖାମି ଭାବିଥିଲି, ହେଲେ ପୁରା ଭୁଲି ଗଲି ଦେଖାବାର୍ ଲାଗି। ବେଲେ ଆର୍ ସବୁ କରିସାରିଲି, ଲାଷ୍ଟ ବେଳକେ ମନେ ପଡ଼ଲା, ପୁରା ସବୁ କରିସାରିଦେଲୁନ। ହେଟା ଦେଖୁନ୍, ଆଉ ଯୁଡ଼େ ତିନିଟା କରବାର୍ ଅଛି, ଏଇଟା ମନେ ପଡ଼ଲା ଯେନ୍ତା, ଏଇଟା ଟିକେ ଦେଖେଇଦେଲି। ଦେଖୁନ୍, ପୁରା ପାଗ ବହୁତ ବଢ଼ିଆ ହେଇଛି, ଟିକେ ସାଙ୍ଗେ ସାଙ୍ଗେ ଦେଖୁନ୍ କରିଦେଲେ ହେଇଯାଉଛି। ଗୁଡ଼ ରାଶି, ଗୁଡ଼ଟା ଭଲ୍, ଗୁଟେ ଗୁଟେ ଗୁଡ଼ରେ ଭଲ୍ ବି ନାଇଁ ହୁଏ, ଆଉ ଗୁଟେ ଗୁଟେ ଗୁଡ଼ରେ ସାଙ୍ଗେ ସାଙ୍ଗେ ହେଇଯାଏସି। ଆଉ ରାଶି ଲଡୁ ତ ଆଗ ସମସ୍ତେ ଖାଉଥିଲେ, କେତେ ଭଲ୍ ଇଏ କରୁଥିଲେ। କଳା ରାଶିଟା ହିଁ ବହୁତ ବଢ଼ିଆ ଦେହର୍ ଲାଗି, କ୍ୟାଲସିୟମ୍ ବହୁତ ଥିସି କହେସନ୍। ଆଉ ରକ୍ତ ସଫା କରସି। ଏହା ତ ବି କହୁଥିଲା, ମୋର୍ ଶ୍ୱଶୁର କହୁଥିଲେ ବ୍ରେନ୍ ବଢ଼ିଆ କାମ କରସି ବୋଲିକିରି। ହେଲେ କରୁଥିବା ସିଓର, ନହେଲେ ଆଗ ଲୁକେ କାହିଁ ଲାଗି ଏନ୍ତା କିଛି ଜିନିଷ କରିକି ଖାଉଥିଲେ? ଆଗ ଲୁକେ ଯାହା ବି ଜିନିଷ କରିକି ଖାଉଥିଲେ, ସେଟା ନିଶ୍ଚୟ ଦେହ ଲାଗି ବହୁତ ଲାଭ ଥିଲା, ତେଣୁକରି ଖାଉଥିଲେ। ବୋଲେ ଏଇଟା ନାନୀ ରାଶି ରଖିଥିଲା, ବାଦାମ ସବୁ ରଖିଥିଲା, କହିଲା ମାଉସୀ କରିଦିଅ ଲଡୁ ଗୋ, ବୋଇଲା ଯେ ଏଇଟା କରିଦଉଥିଲି। ବୋଲେ ମନେ ନାଇଁ ଦେଖେଇ ଦେବାର୍ ଲାଗି, କେତେ ଗୁଡ଼ରେ କେତେ ଦେଲି, ଆଉ କେବେ କଲେ ଦେଖାମି, ଠିକ୍ ଅଛି। ଇଟା ଦେଖୁନ୍, ମୋ ନାନା ଝିଅ, ଇଟା ତାକେ ଦଉଥିଲି ରଖିଦେ ବୋଲିକିରି, ଆଉ ଫଟୋଟେ ଉଠେଇ ଦେଇଛି।